ଜୟ ମା ସମଲେଇ, ନମସ୍ତେ, ଭଲରେ ଥିବ ସମସ୍ତେ। ନମସ୍କାର, ଇହାଦେ ଦେଖବ ଘର ଦେଖାର ଚମତ୍କାର। ଝୁଟି ଝୁଟା ଏଟା ଲେଖିକରି ଆଜ୍ଞା ସଜବାଜ ହେଇଛନ୍। ଚେରଗାଁ ଝାନ୍ତି ଏଟା ମୋର୍ ନାନାର ପିଲାର ଘର ଦେଖା ଗୁଟେ ଥିଲା। ଏଚ୍ ଆମେ ଯାଇଥିନୁ ସେ ଜାଗାକେ। ଏଚ୍ ଆସିଛନ୍ ଧରା ଭଟାନୁ ଘର ଦେଖି। ଆରୁ ଇ ଜାଗାକେ ଆସିଛନ୍, ସେ ଗାଁର ଲୋକମାନେ ବହୁତ ଖୁସ୍ ହେଇଯାଉଛନ୍। ଇମାନେ ବି ପୁରା ଖୁସିରେ ଖୁସିରେ ଜାଗର ଫାଗର ଜାଲିକରି, ପେନ୍ ଗଡୁ ରଖିକରି ବନ୍ଦାପନା କରବାର୍ ଲାଗି ସେମାନେ ଏଟା ରେଡି ହେଇଛନ୍। ଆରୁ ସେ ଆଜ୍ଞା ମାନେ ବି ଇଟା ପହଞ୍ଚି ଗଲେନ, ଗୋଡ଼ ଟିକେ ଧୁଇଦେଲେ। ଆରୁ ଇ ଜାଗାରେ ଗୁଟେ ପେଟି ଆନିଛନ୍, ମିଠା, ସେଓ, କାଁକାଣା, ଅଙ୍ଗୁର, ବହୁତ ଜିନିଷ୍ ଆନିଛନ୍ ବାଗିର୍ ଲାଗୁଛେ। ବଡ଼ ପେଟିଏ, କାଣା ଅଛେ ଯେ ତ ନି ଫାଡ଼ବାର୍, ଫାଡ଼ଲେ ଜାନମୁ। ଆରୁ ଖୁସିରେ ଖୁସିରେ ମୁଡ଼ିଆ ମାରି ଦଉଛନ୍। ଇଟା ସେ ବଡ଼ ପିଲା ଏ, ସବୁ ଲୋକମାନକେ ଆସିକରି ବସାନୁ, ଆରୁ ସେ ବି ଜୁହାର ଗୁଟେ ଗୁଟେ କଲା, ଆରୁ ଇ ତାର୍ ସାମ୍ନା ଥି ବସଲା। ଇହାଦେ ସବେ ଲୋକମାନେ ପଚରାବେ, ସେ ଗାଁର ଲୋକମାନେ। ହଁ, ସେ ଗାଁର ଜଣେ ଇଟା ଆସଲେ ଆଜ୍ଞାଟେ, ଆରୁ ବଡ଼ ପିଲାକେ କାଣା କାଣା ପଚରା ପୁଚରି କରୁଛନ୍, କେଁ କେନ୍ତା ଡିମାଣ୍ଡ ଅଛେ କେଁ, କେନ୍ତା କରୁଛ, କେଁ କାମ କରସ ବୋଲି। ପିଲାକେ ଯେନ୍ତା ପ୍ରଶ୍ନ ପଚରୁଛନ୍, ପିଲା ବି ସେନ୍ତା ଉତ୍ତର ଦଉଛେ, ଗୁଟା ଗୋଟ୍ ଉତ୍ତର ଦଉଛେ। ସେମାନଙ୍କର ବି ପସନ୍ଦ ହେଇଗଲା, ପିଲାକେ ଦେମୁ ବଏଲେ, ପିଲା ବି ସେ ଟୁକେଲକେ ଇଟା ଆନମି ବଏଲା, ଆରୁ ସରିଗଲା। ତାପରେ ଏଟା ଭୁଜିର୍ ଲାଗି କିନି ଧୁରକୁଟା ବାଲ୍ଟିନ୍ ଫାଲ୍ଟିନ୍ ରେଡି କଲେନ, ମଟନ୍ ହେଇଛେ ବହୁତ।